ଆଜି ପଢ଼ମା ଆମେ ଟାଇମ୍ ଆଉ ଟେନ୍ସ ବାବଦରେ। ଟାଇମ୍ ଆଣ୍ଡ ଟେନ୍ସ, ଦେଖୁନ୍, ଆମେ ଛୁଆ ବେଲୁ ପଢ଼ି ଆସୁଥିସୁଁ, ବାକି ବହୁତ କନଫ୍ୟୁଜନ ହେସି। ଦେଖୁନ୍, ଟାଇମ୍ ଆଣ୍ଡ ଟେନ୍ସ ବେଲେ କାଣା? ସୋର ପକଉଛେଁ। ଦେଖୁନ୍, ଛୁଆ ବେଲେ ଆମେ ଟେନ୍ସ ଚାର୍ଟ ଘିନୁଥିଲା, ଆଉ ଟେନ୍ସ ଚାର୍ଟ ଯେତେବେଲେ ଆମେ ସ୍କୁଲକେ କିମ୍ବା କୋଚିଂକେ ପଢ଼ିକରି ଯାଉଥିଲା, ଟିଚର ଆମକୁ ବହୁତ ପିଟୁଥିଲେ, କାଁ ହେଲା କି ଟାଇମ୍ ଆଣ୍ଡ ଟେନ୍ସ ଆମେ ବୁଝି ନାଇଁ ପାରୁଥାଇ। ଆଉ ଘରକେ କିଏ କୁନୁଆ ଆଇଲେ ବି ଆପଣଙ୍କର ଯଦି ଇଂଲିଶ ନଲେଜ ଚେକ୍ କରବାର୍ ଲାଗି ସେ ଚାହୁଁଛନ୍ ବେଲେ ଆପଣଙ୍କୁ ଇଂଲିଶର ଗୁଟେ ଚାପ୍ଟର ବାବଦରେ ପଚରାବେ, ସେଟା ହଉଛେ କାଣା? ଟେନ୍ସ। କାଣା? ଟେନ୍ସ। ଦେଖୁନ୍, ଟାଇମ୍ ଆଣ୍ଡ ଟେନ୍ସ, ବହୁତ ଲୋକ୍ ଦେଖୁଥିବେ, ଇନ ମୁଇଁ ଟାଇମ୍ ଆଉ ଟେନ୍ସ ଲେଖିଛେ, ଖାଲି ଟେନ୍ସ ନି ଲେଖି। ଇଟାର ବି ଗୁଟେ କାରଣ ଅଛି। କାଁ ହେଲା କି ଟାଇମ୍ ଆଉ ଟେନ୍ସ ଦୁହିଟା ଅଲଗା ଅଲଗା ଜିନିଷ୍ ଏ। ଆମେ ତ ନି ପଢ଼ି ଆଜ୍ଞା, ନି ପଢ଼ି ହେଲେ କାଁ ହେଲା, ମୁଇଁ ତ ଅଛେଁ। ଆଜି ପଢ଼ମା ଆମେ ଭାଇ ସାହେବ, ପଢ଼ମା। ଦେଖୁନ୍, ଟାଇମ୍ ଆଉ ଟେନ୍ସ ବାବଦରେ ପଢ଼ବାର୍ ଆଗରୁ ମୁଇଁ ଟାଇମ୍ ବାବଦରେ ଆପଣଙ୍କୁ ଜଣାମି। ଦେଖୁନ୍, ଛୁଆ ବେଲେ ସୋର କରୁନ୍, ଦେଖୁନ୍, ଗାଁରେ ବେଲବୁଡ଼ାକେ କଲର୍ ଟିଭି ଭଡ଼ା ଆନୁଥିଲେ। ଆର୍ କଲର୍ ଟିଭି ଭଡ଼ା ଆନଲେ କି ଆମେ ସୋର ପାଇଲେ କି ସେ ପଡ଼ା, ଉପର ପଡ଼ା, ତଲି ପଡ଼ା ଥି ଯଦି କଲର୍ ଟିଭି ଲାଗିଛେ, ବସ୍ତା ଗୁଟେ ଧରିକରି ଦୌଡ଼ି ଦୌଡ଼ି, ଦୌଡ଼ି ଦୌଡ଼ି, ଦୌଡ଼ି ଦୌଡ଼ି ଯାଇକରି ଆମେ ଆଗଡ଼େ ପକେଇ ଦଉଥିଲାଁ। ଆଗଡ଼େ ବସ୍ମି, କ୍ଲିୟର ଦିସ୍ବା, ହେ କି ନି? ସୋର ପକଉନ୍। କାଣା ମାଷ୍ଟର କହୁଛେ ଇଟା, ଶୁନୁନ୍। ଚାଲିଥିଲା କାଣା? ରାମାୟଣ। କାଣା? ରାମାୟଣ। ଆର୍ ରାମାୟଣର ଷ୍ଟାର୍ଟିଂରେ ଗୁଟେ ଲୋକ୍ ଗୁଟେ ଆସିଥିସି, ବ୍ଲାକ୍ ହେଇଥିସି ପୁରା ସ୍କ୍ରିନ୍, ଆଉ ଲୋକ୍ ଗୁଟେ ଆସି, ସୋର କରୁ, "अरे मैं समय हूँ।" କାଣା? "समय हूँ।" ହେନ୍ତା ବୋଲ୍ ଦେଲେ କି କାହିଁ ଦେଖି ଆନି ମତେ ଲାଗୁଥିଲା। କାଁ ହେଲା କି 5-10 ମିନିଟ୍ ତକ୍ मैं समय हूँ, समय हूँ, समय हूँ ବୋଲୁଥିସି। ଆରେ ଆକ୍ଚୁଆଲରେ ହେ समय हूँ ବୋଲବାରଟା ବହୁତ ମୂଲ୍ୟବାନ ଜିନିଷ୍ ଏ। କାଁ ହେଲେ ସମୟ, time, time is a universal concept। ଜାନିଛନ୍, ୟୁନିଭର୍ସାଲ କନସେପ୍ଟ ଏ, ଯେନ୍ଟା ଆଘରୁ ବି ଥିଲା, ଏଜ୍ ବି ଅଛେ ଆର୍ ଆଗକେ ବି ଥିବା। ଟାଇମ୍ ଗୁଟେ ଏନ୍ତା ଜିନିଷ୍ ଯେନ୍ଟା କି ମନୁଷ୍ ନି ବନେଇ, ବାକି ଟେନ୍ସକେ ମନୁଷ୍ ହିଁ ବନେଇଛେ ଟାଇମ୍କେ ବୁଝବାର୍ ଲାଗି। ବୁଝି ପାରଲେ? ଦେଖୁନ୍, ଟେନ୍ସ ମନୁଷ୍ ବନେଇଛେ, ଗ୍ରାମାରିଆନ ମାନେ ବନେଇଛନ୍, ବାକି ଟାଇମ୍କେ କିହେ ନି ବନେଇ। ଇ ପାଟନାଗଡ଼ ମିଟି ଯିବା, ଇ ବଲାଙ୍ଗୀର ମିଟି ଯିବା, ଇ ଫୁରଫୁରି ନଗର ମିଟି ଯିବା, ବାକି ରହିଯିବା କାଣା? Time, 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 time. କାହେଲେ ଟାଇମ୍ ଆଗରୁ ବି ଥିଲା, ଏଜ୍ ବି ଅଛେ ଆର୍ ଆଗକେ ବି ଥିବା। ଇଥିରୁ ଆମେ କାଣା ଶିଖଲା? ଇଥିରୁ ଇଟା ଶିଖଲା ଯେ ଟାଇମ୍ କେତେ ପ୍ରକାର? ଟାଇମ୍ ତିନ୍ ପ୍ରକାର, ଯେନ୍ଟା କି କେଭେ ବି ଚେଞ୍ଜ ନି ହୁଏ। ଟାଇମ୍ କେତେ ପ୍ରକାର? ତିନ୍ ପ୍ରକାର। କାଣା କାଣା? ପାଷ୍ଟ ଟାଇମ୍, ପ୍ରେଜେଣ୍ଟ ଟାଇମ୍ ଆଉ ଫ୍ୟୁଚର ଟାଇମ୍। ଟାଇମ୍ ତିନ୍ ପ୍ରକାର ଏ। ଗୁଟେ ସେଣ୍ଟେନ୍ସ ଦେଇଛେ ବେଲେ ଇ ସେଣ୍ଟେନ୍ସର ଟାଇମ୍ କାଣା ବେଲେ ଆମେ ପଢ଼ିକରି, ବୁଝିକରି ଆମେ କହିପାରମା ଯେ ଇ ଜିନିଷଟା ହେଇସାରଲାନ ବେଲେ ପାଷ୍ଟ, ହଉଛେ ବେଲେ ପ୍ରେଜେଣ୍ଟ, ଆର୍ ଆଗକେ ହେବା ବେଲେ ଫ୍ୟୁଚର ଟାଇମ୍। ବୁଝିପାରଲେ? ତାରପରେ ଆମେ ଜାନମା ଆସୁନ୍ ଟେନ୍ସ ବାବଦରେ। କାହାର ବାବଦରେ? ଟେନ୍ସ ବାବଦରେ। ଦେଖୁନ୍, ଟାଇମ୍ ଭଲିଆ ହିଁ ନାଇଁ ସେ। ଟେନ୍ସ ବେଲେ ହଉଛେ ଭର୍ବ। ଟେନ୍ସ ବେଲେ ହଉଛେ ଭର୍ବ। ବହୁତ ଲୋକ୍ ଇ ଭର୍ବ ବେଲେ ଫେର୍ କାଣା ଆଏଲାନ? ଭର୍ବ, ସୋର ପକଉନ୍। ଆରେ ଭାଇ ସାହେବ, ସୋର ପକଉନ୍। ଆମେ ଆଠଟା ପାର୍ଟ ଅଫ ସ୍ପିଚ୍ ପଢ଼ିଥିଲାଁ। କେତେଟା ପାର୍ଟ ଅଫ ସ୍ପିଚ୍? ଆଠଟା। ଆର୍ ଆଠଟା ଭିତରୁ ଗୁଟେ ଇ ଆମର ହିରୋ ଏ, ସେଣ୍ଟେନ୍ସର ହିରୋ ଏ। ବୁଝିପାରଲେ? ଦେଖୁନ୍, ଭର୍ବ। ଦେଖୁନ୍, ଟେନ୍ସ ବେଲେ ହେଉଛେ ଭର୍ବ। ଦେଖୁନ୍, ବହୁତ ଲୋକ୍ ପଚରାବେ ମତେ, ଟେନ୍ସ ବେଲେ ତ ଭର୍ବ ଆଜ୍ଞା, ବାକି ସେଣ୍ଟେନ୍ସ ଗୁଟେ ତ ଭର୍ବ ନି ଥାଏ ସବୁବେଲେ, ବହୁତଟେ ଭର୍ବ ଥିସି। ଆଜ୍ଞା, ବହୁତଟେ ଭର୍ବ ଭିତରୁ କେନ୍ ଭର୍ବର କଥା କହୁଛନ୍? ଯେନ୍ ଭର୍ବ କି ସେଣ୍ଟେନ୍ସର ସବଜେକ୍ଟ ସାଙ୍ଗେ ଡାଇରେକ୍ଟଲି ଯୁଡ଼ିଥିସି, ଡାଇରେକ୍ଟଲି ଯୁଡ଼ିଥିସି, ସେଟାକେ ହିଁ କହେସୁଁ ଆମେ କାଣା? ଭର୍ବ। ଆର୍ କେନ୍ ଭର୍ବ? ଯେ କି ଡାଇରେକ୍ଟଲି ଯୁଡ଼ିଥିସି। ଦେଖୁନ୍, ଟେନ୍ସ ବେଲେ ହଉଛେ ଭର୍ବ, ଯେନ୍ ଭର୍ବ କି ସବଜେକ୍ଟ ସାଙ୍ଗେ ଡାଇରେକ୍ଟଲି ଯୁଡ଼ିଥିସି, ଡାଇରେକ୍ଟଲି ଯୁଡ଼ିଥିସି। ଆଜ୍ଞା, ଟିକେ ବୁଝି ନି ହେଲା, ଟିକେ କ୍ଲିୟର କରୁନ୍। ଆସୁନ୍, Anjali is going to temple. କେନ୍ ଅଞ୍ଜଲି? ଧଡ଼କନ ମୁଭି ଦେଖିଥିବେ, ଅଞ୍ଜଲି, ହେ ବାଲା ଅଞ୍ଜଲି ହେ, ବୁଝିପାରଲେ କି ନି? Anjali is going to temple. କାହିଁ ଯାଉଛେ, ଆମର କାଁ ମତଲବ? ଟେମ୍ପଲ ଯାଉଛନ୍। ଅଞ୍ଜଲି ଟେମ୍ପଲ ଯାଉଛନ୍, ଆମର ମତଲବ ନାଇନ। ଆମର ମତଲବ ଅଛେ ଅଞ୍ଜଲି ସାଙ୍ଗେ ଯୁଡ଼ିଛେ କିଏ? ବହୁତ ଲୋକ୍ କହୁଥିବେ ମୁଇଁ ଯୁଡ଼ିଛେଁ, ଆପଣଙ୍କର କଥା ନି ପଡ଼ି ଇନ। ଇନ ଭର୍ବର କଥା ପଡ଼ିଛେ। ଆସୁନ୍, Anjali is going to temple. Is ଯୁଡ଼ିଛେ କି ଗୋଇଂ? କାଁ ହେଲା ଯେ ଭର୍ବ କେତେଟା ଅଛେ? ଭର୍ବ ନମ୍ବର 1 ଆଉ 2। ଯୁଡ଼ିଛେ କିଏ? ଇଜ୍। ଯୁଡ଼ିଛେ କିଏ? ଇଜ୍। ଆର୍ ଇଜ୍‌ଟା ଭର୍ବ ଏ, ଆର୍ ଭର୍ବର ବହୁତଟେ ରୂପ ଥିସି। ଇଟା ପ୍ରେଜେଣ୍ଟ ରୂପ କି ପାଷ୍ଟ ରୂପ? ଆପଣ ଟିକେ ତ ଇଂଲିଶ ପଢ଼ିଥିବେ। Is, am, are present, was, were past. ଇନ ପ୍ରେଜେଣ୍ଟ ଅଛେ ବେଲେ ଟେନ୍ସ କାଣା ହେବା କହୁନ୍? ଟେନ୍ସ ବେଲେ କାଣା କହିଥିଲି? ଭର୍ବ। ଆର୍ କେନ୍ ଭର୍ବ? ଯେ କି ସେଣ୍ଟେନ୍ସର ସବଜେକ୍ଟ ସାଙ୍ଗେ ଡାଇରେକ୍ଟଲି ଯୁଡ଼ି ଥିସି, ହଁ କି ନି? ଦେଖୁନ୍, ଅଞ୍ଜଲି ଇଜ୍, ଅଞ୍ଜଲି ସାଙ୍ଗେ ଯୁଡ଼ିଛେ କେ? ଇଜ୍। ବୋଲେ is କେନ୍ ଫର୍ମ? ପ୍ରେଜେଣ୍ଟ ଫର୍ମ। ଟେନ୍ସ ହେଇଗଲା present tense. Chandrika has gone. Chandrika has gone. ଯାଉଛେ କିଏ? ଚନ୍ଦ୍ରିକା, ସବଜେକ୍ଟ। ଯୁଡ଼ିଛେ କିଏ? ଗନ୍ କି ହ୍ୟାଜ୍? ହ୍ୟାଜ୍। ଆର୍ ହ୍ୟାଜ୍ କେନ୍ ଫର୍ମ? ସୋର୍ ପକଉନ୍। ହ୍ୟାଜ୍, have present, ଆର୍ ହ୍ୟାଡ୍ ହେଇଯିବା ପାଷ୍ଟ। ବହୁତ ଲୋକ୍ ମୁଡ୍ ଖୁଜଉଥିବେ ଆର୍ କହୁଥିବେ ଯେ ଆଜ୍ଞା, ମାଷ୍ଟର, କିଛି ନା କିଛି ଲୋଚା ଅଛେ ଏଥିରେ, ନି କହବାର୍ ମତେ। କାଁ ଲୋଚା? ଆଜ୍ଞା, ଇନ ହ୍ୟାଜ୍ ଯୁଡ଼ିଛେ କି ଗନ୍ ଯୁଡ଼ିଛେ, ମୁଇଁ ଟିକେ ଜାନି ନି ପାରବାର୍ ଯେ। ଦେଖୁନ୍, କେନ୍ତା କରି ଜାନମା ଯୁଡ଼ିଛେ କି ନି ଯୁଡ଼ିଛେ? ଦେଖୁନ୍, ଚନ୍ଦ୍ରିକା ସିଙ୍ଗୁଲାର ଏ, ଇ ସିଙ୍ଗୁଲାରକେ ମୁଇଁ ପ୍ଲୁରାଲ ବନେଇଦେଲି, ଦେ। ବଦିଲଲା କିଏ? ହ୍ୟାଜ୍‌ଟା ହ୍ୟାଭ୍ ହେଇଗଲା। ଇଥିର୍ ଲାଗି ଯୁଡ଼ିଥିଲା କିଏ ବୋଲିକରି ଜାନଲା ଆମେ? ହ୍ୟାଜ୍ ଯୁଡ଼ିଥିଲା। କେନ୍ତା କରି? ହ୍ୟାଜ୍ ଯୁଡ଼ିଥିଲା ବୋଲିକରି ତ ହ୍ୟାଜ୍ have ହଉଛେ, ଗନ୍ ନି ଯୁଡ଼ିଥାଇ ବୋଲିକରି ଗନ୍ ଗନ୍ ରହୁଛେ। ଇଥିରୁ ଆମେ ଇଟା ପ୍ରମାଣିତ ହେଲା ଯେ ଗୁଟେ ସେଣ୍ଟେନ୍ସ ଦେଇଥିବା, ଟାଇମ୍ ପଚରାଲା ବେଲେ ଆମେ ମିନିଂ ବୁଝମା, ହେଇସାରିଲାନ କି ହଉଛେ କି ଆଗକେ ହେବା। ଆର୍ ଯଦି ଟେନ୍ସ ପଚରେଇ ଦେଲା, ସୋର୍ କରିଥୁନ୍ ଇ ସମ୍ବଲପୁରିଆ ମାଷ୍ଟରର କଥା। ସେଣ୍ଟେନ୍ସର ଟେନ୍ସ ପଚରାଲେ ଆପଣ କାହାକେ ଦେଖବେ? ଭର୍ବକେ ଦେଖବେ। ଆର୍ ଭର୍ବକେ ଦେଖିକରି, ଭର୍ବର ଫର୍ମକେ ଦେଖିକରି ଆପଣ ଡିସାଇଡ୍ କରବେ। ଯଦି ପ୍ରେଜେଣ୍ଟ ଫର୍ମ ଥିବା, ପ୍ରେଜେଣ୍ଟ ଟେନ୍ସ, ପାଷ୍ଟ ଫର୍ମ ଥିବା, ପାଷ୍ଟ ଟେନ୍ସ। I Hope ଆପଣ ବୁଝିଥିବେ। ଯଦି ବୁଝିଛନ୍ ବେଲେ ଆମର ପେନ୍ ଫ୍ରି କୋଚିଂ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍, ଭରପୁର ମାତ୍ରାରେ ସେୟାର କରୁନ୍ ଭାଇ ସାହେବ। ଆମର ସମ୍ବଲପୁରୀ ଭାଷାରେ ଆମେ ଇଂଲିଶ ଶିଖୁଛୁଁ, ଇଥିରୁ ବଡ଼ କଥା ଆଉ କିଛି ନାଇଁ ସେ। ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ, ବହୁତ ବହୁତ ଧନ୍ୟବାଦ।